ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆଉ ଇଟା ମାନସୀ ରାକେଶ ସମ୍ବଲପୁରୀ ବ୍ଲଗ୍, ମୋର୍ ଯେନ୍ ସିଲଭର ପ୍ଲେ ବଟନ୍ ବାଲା ଚ୍ୟାନେଲ୍ ଥିଲା, ଲାଖେ ସବସ୍କ୍ରାଇବର ବାଲା, ତ ସେ ଚ୍ୟାନେଲ୍ଟା ଡିଲିଟ୍ ହେଇଗଲା। ବଲେ ମୁଇଁ ଇଟା ଫେର୍ ଗୁଟେ ନୂଆ ଚ୍ୟାନେଲ୍ ଖୋଲିଛେଁ, ଯେନ୍ଥି କି ମୁଇଁ ମିନି ବ୍ଲଗ୍, ଲଙ୍ଗ୍ ବ୍ଲଗ୍ ସବୁ ସେୟାର କରମି। ଆଉ ଆପଣମାନଙ୍କୁ ରିକ୍ୱେଷ୍ଟ କରମି, ଆପଣମାନେ ଟିକେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଆଉ ମିନି ବ୍ଲଗ୍କେ, ସମ୍ବଲପୁରୀ ଭାଷାକେ ମୁଇଁ ଗୁଟେ ନେକ୍ସଟ ଲେଭେଲ୍କେ ପହଞ୍ଚାବାର୍ ଲାଗି ଟିକେ ପ୍ରୟାସ କରମି, ତ ସେଥିର୍ଲାଗି ମତେ ଆପଣମାନଙ୍କର ସପୋର୍ଟ ଦରକାର। ଆଶା କରମି ଆପଣମାନେ ଜରୁର ସବସ୍କ୍ରାଇବ୍ କରବେ, ନିଜର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରବେ। ଦୁଇଟା ଛୁଆ ନେଇକରି ମୋର୍ ଫ୍ୟାମିଲି, ସର୍ଟ ଫ୍ୟାମିଲି, ତ ଆମେ କେନ୍କେ ବୁଲି ଗଲୁ, କାଣା କଲୁ, କୁକିଂ ରିଲେଟେଡ୍ ଇ ସବୁ ଜିନିଷ୍ ଭିଡ଼ିଓ ମୁଇଁ ଆପଣମାନଙ୍କୁ ଇ ଚ୍ୟାନେଲ୍ରେ ସେୟାର କରମି। ଆଉ ମୁଇଁ ସବୁବେଲେ ଚେଷ୍ଟା କରମି କି ଆପଣମାନଙ୍କର ମନ ପସନ୍ଦର ଭିଡ଼ିଓଟା ବନାମି। ତ ଆଶା କରମି ଫ୍ରେଣ୍ଡସ୍, ଆପଣମାନେ ଟିକେ ମତେ ବୁଝବାର୍କେ ଚେଷ୍ଟା କରବେ ଆଉ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବେ। Thank you, ନମସ୍କାର।